ତ ଫାର୍ଷ୍ଟ ଭିଡିଓକେ ଏନ୍ତି କିଛି ରେକର୍ଡ କରବାସ୍। ତ ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ? ଆଶା କରବି ଯେ ସବୁ ଲୋକ୍ ଭଲରେ ବାସ୍। ତ ମୁଇଁ ତମକେ ସ୍ୱାଗତ କରୁଛେ ମୁଇଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଦୀପକ ଟେଚ୍‌କେ। ଯଦି ତମେ ମିଶା ମୋର ପୁରା ଏନ୍ତି କ୍ୟାପକଟ୍ ଆପ୍ଲିକେସନ୍ ତାନେ ଏନ୍ତି ଭିଡିଓ ଏଡିଟିଂ ଶିଖବା ଚାହେଁବା ବୋଲେ ମୋର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି, ଆରି ହଁ, ଜୋନ୍ ପାଲିକିରି ସେ ଘଣ୍ଟି ଚିହ୍ନ ତାକେ ଦବାବାଟା ନାଇଁ ପାସରବାସ୍। तो चलो बढ़ते हैं वीडियो की तरफ। ତ ଫାର୍ଷ୍ଟ କ୍ୟାପକଟ୍ ଆପ୍ଲିକେସନ୍ ଯିବାସ୍। ତ ଟିକେ ଟାଇମ୍ ନେସି, ତ ଜଗବା। ତମର ଭିଡିଓ ଇମ୍ପୋର୍ଟ କରବା। ତମର ଅଲରେଡ଼ି ମୋର ପ୍ରୋଜେକ୍ଟ ଅଛେ, ତ ଏଥି କ୍ଲିକ୍ କରିଦେଇଛେ ମୁଇଁ। ଯେତ୍କି ୱେଷ୍ଟ ପାର୍ଟ ଅଛେ ସବୁ କାଟିଦେବା। ଦେଖି ପାରୁଥିବ, ଯେତ୍କି ୱେଷ୍ଟ ପାର୍ଟ ଅଛେ ସବୁ କାଟିଦେବା। ୱେଷ୍ଟ ପାର୍ଟ ଯେତ୍କି ସବୁ କାଟିଦେବା। ତ ଇଲେ ବୁଦାବା ଲାଗି ଗୋଟେ ସ୍କ୍ରିନସଟ୍ ନେଇ ରବା, ସାରି ପିକ୍ସାର୍ଟ ଆପ୍‌ନେ ଯାଇକି କଟ୍ ଆଉଟ୍ କରିଦେବା ସେ ଫଟୋକେ। ତମର ବଡି ପୁରା ପ୍ରପରଲି କଟ୍ ଆଉଟ୍ କରିଦେବା। ତାର ପଛେ ବ୍ୟାକଗ୍ରାଉଣ୍ଡର ଗୋଟେ ସ୍କ୍ରିନସଟ୍ ନେଇ ରବା, ଯେନ୍ କ୍ୟାମେରା ସୁଟିଂ କରବା ବେଲେ। ତମର କଟ୍ ଆଉଟ୍ ଫଟୋ ଆନ ଅଛି ଲାଗେ। ତ ବଢ଼ିଆ କରି ଆଡଜଷ୍ଟ କରିଦେବା ସେକେ। ତାରପରେ ପ୍ଲସ୍ ବାଲା ଆଇକନ୍ କ୍ଲିକ୍ କରି ଏତ୍କି ଟିକେ ରହେଦେବା। ତଲେ ଟିକେ ସ୍କ୍ରଲ୍ କରିଦେବା। ତମେ ତମର ଇ ଲଗେ ଫଟୋ ଆଡ୍ କରିଦେବା, ଯେନ୍ ବ୍ୟାକଗ୍ରାଉଣ୍ଡ ଫଟୋ, ଯେନ୍ କ୍ୟାମେରା ଆଙ୍ଗେଲନେ ଯେନ୍ ଫଟୋ ନିରବା ସେ ଫଟୋ ଲଗେ ଆଡ୍ କରିଦେବା। ତ ଏକା ଟିକେ ତଲେ। ତାର ପଛେ ଆଡ୍ କରଲା ପରେ ସ୍କ୍ରଲ୍ ଡାଉନ୍ କରବା। ଆର୍ ଟିକେ ରହେଦେବା। ମାସ୍କ ବାଲା ଅପସନ୍ ଅଛି, ମାସ୍କ ବାଲା ଉପରେ କ୍ଲିକ୍ କରବା। ଆର୍ ଟିକେ ରହେଦେବା। ବଢ଼ିଆ କରି ତାକେ ଟିକେ ତମର ଗୋଡ଼ ଯେନ୍ତା କି ତଲେ ଡଗାଇ ବାଲା ବଢ଼ିଆ କରି ଆଡଜଷ୍ଟ କରିଦେବା। ଏତ୍କି ଟିକେ ଆଡଜଷ୍ଟ କରିଦେବା। ଭଲ୍ କରି ଟିକେ କରବା ସାରି। ଆର୍ ଟିକେ ରହେଦେବା। ଆର୍ ଟିକେ ରହେଦେବା। ତାରପରେ ସ୍କ୍ରଲ୍ ଡାଉନ୍ କରବା। ଆର୍ ଟିକେ ରହେଦେବା। ସ୍କ୍ରଲ୍ ଡାଉନ୍ କରଲା ପରେ ଓଭରଲେ ଉପରେ କ୍ଲିକ୍ କରବା। ତମର ଯେନ୍ green screen video water effect, ଏଟାକେ ଆଡ୍ କରିଦେବା ସେତି। ତମରଟା ମୁଇଁ ଆଡ୍ କରିଦେଉଛେ। ଆଡ୍ କରି ବଢ଼ିଆ କରି ଅଲପ କ୍ରପ୍ କରିଦେବା। ଟିକେ ଭଲ୍ କରି ଆଡଜଷ୍ଟ କରି କ୍ରପ୍ କରିଦେବା ସେକେ। କ୍ରପ୍ କରବାର ସରଲା ବୋଲେ କ୍ରୋମା କି ଅପସନ୍‌ନେ ଆଏବାସ୍। ଭଲ୍ କରି ଅଲପ ଆଡଜଷ୍ଟ କରି ଏକେ ଯେନ୍ ତମର ଭିଡିଓ ହିସାବନେ ଯେନ୍ ତମେ ପାନି ଲଗେ ଭଲ୍ କରି ଲଗେଇଦେବାସ୍, ଡଗାଇବା ଲଗେ। ତ ଇଟା ତମର ଭିଡିଓ ହିସାବନେ ଏକେ ଗ୍ରୀନ୍ ସ୍କ୍ରିନ୍‌କେ ଟିକେ ୱାଟର ଇଫେକ୍ଟକେ ମସ୍ତ କରି ବଢ଼େଇ କରି ଆଡଜଷ୍ଟ କରବା ଭଲ୍ କରି। ଏମିତି କିଛି ବଢ଼େଇ ଦେବା। ଦେଖି ପାରୁଥିବ ଫ୍ରେଣ୍ଡସ୍, ହେଇଗଲା। ଦେଖି ପାରୁଥିବ ଫ୍ରେଣ୍ଡସ୍, ମୋର ଭିଡିଓ କେନ୍ତା ଦେଖୁଛେ। ସେଭ୍ କରବା କାଜେ ବାଲା ଉପରେ କ୍ଲିକ୍ କରବା। ସେଭ୍ ହେଇଗଲା ଭିଡିଓ। ଦେଖି ପାରୁଥିବ ଫ୍ରେଣ୍ଡ, ମୋରଟା ବର୍ତ୍ତମାନ କମ୍ପ୍ଲିଟ୍ ହେଇଗଲା।